ତ ସବକେ ମୋର୍ ଜୁହାର୍ ଆଉ ଗୁଟେ ମୋର୍ ନୂଆ ବ୍ଲଗ୍କେ। ତ ଇଟା ଥିଲା ଶୁକ୍ରବାର ଦିନର୍ ଭିଡିଓ, ମାନେ ମର୍ଣ୍ଣିଂର। ତ ଆମର୍ ଇନୁ ତ ଶ୍ରାବଣ ଷ୍ଟାର୍ଟ ହେଇଗଲାନ ନା, ବଟ୍ ତେଲୁଗୁ ତାଙ୍କର୍ କ୍ୟାଲେଣ୍ଡର ଅନୁସାରେ କାଲିକା ଷ୍ଟାର୍ଟ ହେଲା ଶ୍ରାବଣ। ତାଙ୍କର୍ ପହେଲା ଶ୍ରାବଣ କାଲିଠୁ ଷ୍ଟାର୍ଟ ହେଇଛେ। ଆଉ ଇଟା ଆମେ ଜାନି ବି ନାଇଁ ଥାଇ, ମନ୍ଦିର୍କେ ଯିବୁ ବୋଲି ବାହାରିଥିଲୁ, ତ ମନ୍ଦିର୍ଟା ଗଲୁ। ତାଙ୍କର୍ ନଡ଼ିଆ ବାହାରେ ଫଟାବ, ନେଇକରି ସେନୁ ଭୋଗ ଦବ ତମେ ନିଜେ। ତାଙ୍କର୍ ନଡ଼ିଆ ସେମାନେ ନିଜେ ହେନୁ ନାଇଁ ଫଟନ୍ କି ନାଇଁ ଦିଅନ୍। ତମେ ଯାହା ବି ଭୋଗ କର, ମାନେ କଦେଲ୍ ହଉ, ଯାହା ବି ହଉ, ତମେ ଭୋଗ କରବ ବେଲେ ବାହାରୁ ତମେ ସବୁ ନେଇକରି ଯିବ। ଆଉ ହେନୁ ସେମାନେ ଥୁଇଦେବେ, ଫେର୍ ଖଣେ ତମକେ ଦେଇଦେବେ। ତ ପୁରା ଅଲ୍ ଟୋଟାଲ୍ ପନିପରିବାରେ ପୁରା ଦେବୀ ମା'କେ ସଜା ହେଇଥିଲା, ପୂଜା ତାଙ୍କର୍ ଚାଲୁଥିଲା। ଇନୁ ତଲେ ପାର୍ବତୀ ମା, I think ହେଇଥିବେ, ପାର୍ବତୀ ମା ଥିଲେ, ତ ତାଙ୍କୁ କେନ୍ତା କଲାରେ ସବୁ ତୁନ୍ ସାରୁ ସଜେଇଥିଲେ। ସେନୁ ଦୁର୍ଗା ମା ଥିଲେ, ତାଙ୍କୁ ଗାଜର୍, ଭେଣ୍ଡି, ମାନେ ବାଇଗନ୍, କିଛି ହେନ୍ତା କେନ୍ ଜିନିଷ୍ ନାଇଁ ଥାଇ, ପନିପରିବା ସବୁ ସଜେଇ ଦେଇଥିଲେ ମନ୍ଦିର୍କେ ବି। ଆଉ ଭଲ୍ ଲାଗଲା, ମୁଇଁ ଦେଖଲି, ମୁଇଁ ପହଲା ଦେଖଲି କି ଇଟା କାଣା କରିଛନ୍ ବୋଲି। ତାପରେ ହେନୁ ଆମେ ଜଣକେ ପଚରାଲୁ, ଜଣେ ହିନ୍ଦୀ ବୁଝୁଥିଲେ। ତ ସେ କହିଲେ କି ଏଟା ଆମର୍ ଏପଟେ ପହେଲା ଶ୍ରାବଣ ଆଜି ଷ୍ଟାର୍ଟ ହେଲା, ତ ସବୁଦିନ୍ ଏନ୍ତା ହେବା, ଭୋଗ ବି ଦେସନ୍। ଆମ୍କେ କହିଲେ ଭୋଗ ବି ନିଅ। ତ ଏଇଟା ମୁଇଁ ଖିଚଡ଼ି ମାନେ ତାଟେ ଭୋଗ ଆନିଥିଲି, ଆମର୍ ରୁମମେଟ୍ ମାନଙ୍କର୍ ଲାଗି ବି ମୁଇଁ ଆନିଦେଇଥିଲି ଆଠଟା।